ଜୟ ମା ସମଲେଇ, ମୁଇଁ ହେଲେ ଭୋଳାନାଥ ସାହୁ ଆଜ୍ଞା ମାନେ। ତ ଆଜ୍ଞା ମାନେ, ଆଜି ରୋଷ୍ଟ କର୍ମା ପାଣ୍ଡିଆନ ସାର୍କେ। ତ ପାଣ୍ଡିଆନ ସାର୍ ଆମର ଓଡ଼ିଶାକେ ଗରିବ କରି ଦିଆଲେନ, ଆରୁ କିଛି ନି ରହେନ, ଆମେ ସବୁ ବୁଡ଼ି ଗନୁ। ଇ ପାଣ୍ଡିଆନ ହେଲା ଦିନ ଆମେ ବୁଡ଼ି ଗନୁ, ପାଏନ୍ ନ ବୁଡ଼ି ମରି ଯିମୁ। ତ ପାଣ୍ଡିଆନକେ ଆଜି ମୁଇଁ ସାମ୍ପୁ ସରଫ ନ ଧୁଇମି, ସାମ୍ପୁ ସରଫ ନି ପାଇଲେ ବି କାଦୋ ମୁଖେ ମୁଖେ କରି ଧୁଇମି। ତ ଗାଇଜ୍, ଚାଲ ଶୁରୁ କରୁ ପାଣ୍ଡିଆନକେ। ତ ପାଣ୍ଡିଆନ, 1 ନମ୍ବର କୋଶ୍ଚିନ୍ ତମର ଲାଗି। ଆଉ ପାଣ୍ଡିଆନ, ତମେ ପୁରୀର ଜଗନ୍ନାଥ ମନ୍ଦିରର ଚାବି କାଡ଼ି କେନ ରଖିଛ? ଚାବି କାଡ଼ି କେନ ରଖିଛ? ଚାବି କାଡ଼ି ଧରିକରି ତାମିଲନାଡୁକେ ଫେରାର ହେଲ କେଁ? ଯଦି ଫେରାର ହେଇଛୁ ବେଲେ କୁଦେ କୁଦେ ପିଟମୁ ରେ ଭାଇ, ତତେ କୁଦେ କୁଦେ ପିଟମୁ। ଶଲା ଆମର ଖାଇବୁ, ଆମର ପିଇବୁ, ଆରୁ ଚାବି କାଡ଼ି ଧରବର୍ ପଲାବୁ। ଆର୍ ଆମର୍ ମୁହେଁ ଭଲ୍ ଲୋକ୍ ଦେଖେ ଆସେ? ପୁରୀ ମନ୍ଦିରକେ ବିକି ଦଉଛୁ କେଁ? କାଣା ଭାବୁଛୁ? ଜାନୁଛୁ, ପୁରୀ ମନ୍ଦିରକେ ବିକି ଦେମୁ, ସୁନା ଗୁନା ଧରିକରି ଚାବି କାଡ଼ି ଅଳଙ୍କାରର ସବୁ ଫେରାଲ କରିଦଉଛୁ, ତାମିଲନାଡୁକେ ଫେରାଲ କରିଦବୁ। ଲାଷ୍ଟକେ କିଛି ନି ରଖି ଦଉନ ତୁଇ ଓଡ଼ିଶାନ, ଓଡ଼ିଶାନ କିଛି ନି ରଖି ଦଉନ ତୁଇ। ତ ତତେ ଆମେ କାଣା, ତତେ କାଣା କର୍ମୁ ଆମେ? ତତେ ମାଡ଼, ମାଡ଼କେ ମହାଦେବ ଡରୁଥିଲେ ପାଣ୍ଡିଆନ, ତତେ ମାଡ଼ ଦରକାର, ତତେ ମାଡ଼ ଦରକାର। ତୋର ବୁଆ ଦିନୁ ପଇସା ପତର ଦେଖିଥିଲି କିନି ରେ ମାଦାରଚୋଦ୍? ତୋର ବୁଆ ଦିନୁ ପଇସା ଦେଖିଥିଲୁ କି ନାଇଁ ରେ ମାଦାରଚୋଦ୍? ଚୁତିଆ ରେ ପାଣ୍ଡିଆନ ଚୁତିଆ, ତୋର ବୁଆ ଦିନୁ ପଇସା ଦେଖିଥିଲୁ କି ନାଇଁ? ଆମର୍ ଓଡ଼ିଶା ପଇସା ନେଇକରି ତାମିଲନାଡୁ ଫେରାର ହେମି ବୋଲୁଛୁ। ଏଡ଼େ ତୋର ଚାଲାକ୍, ଏଡ଼େ ତୋର ଗର୍ବ। ଶଲା, ଇ ହେଲିକପ୍ଟର ନ ବୁଲୁଛୁ, ତୋର ବୁଆର ପଇସା କେଁ? 600 କୋଟି ପରେ ସରେଇ ଦେଇଛୁ। 600 କୋଟି ନୁ ଓଡ଼ିଶା ଚଲିଥିତା। ଗୁଟେ ଗୁଟେ ପରିବାରକେ 5-5, 10-10 ପକେଇଥିଲେ ବି 600 କୋଟି ନି ସରିଥିତା। ଶଲା ତୁଇ କିନ୍ଦ୍ରିବୁ ବାହାର୍ ବାହାର୍ କରି, ବାହାର୍ ବାହାର୍ କରି ଚାରି କୋଟି 600 କୋଟି ସରଉଛୁ। 600 କୋଟି ସରବା ନାଇଁ, ନାଇଁ ତ ଆପଣମାନେ ଆଜ୍ଞା ମାନେ ଦେଖୁଥିବେ ଯେ ଯଦି 600 କୋଟି, 600 କୋଟି ହେଲେ ଇନ ନେଇନ ଆରୁ 600 କୋଟି ଯଦି ବୁଲି କରି ସରଉଛେ ବୋଲେ ଇ କେଡ଼େ ମାଦାରଚୋଦ୍, ପାଣ୍ଡିଆନ କେଡ଼େ ମାଦାରଚୋଦ୍, 600 କୋଟି ସରଉଛେ ବୋଲେ। ତାର୍ ପଇସା, ନିଜର୍ ମେହନତ କରିଥିଲା ପଇସା ଯଦି 600 କୋଟି କିନିତା ବେଲେ ତାକେ ଟିକେ ବାଧତା। ଲୋକର୍ ପଇସା, ଆମର୍ ପଇସା ନ କିନୁଛେ, ତ ତାକେ କାଣା ବାଧବା କେଁ? 600 କୋଟି କାଣା, ଲକ୍ଷ ଲକ୍ଷ ବି କୋଟି ଫିକି ଦେବା, ତାର୍ ପଇସା ନେଇଛେ, ଆମର୍ ପଇସା ଆମକେ ବାଧବା ହେ। ତ ଏ ପଇସା ଆମକେ ଯଦି ଦେଇଥିତା ବେଲେ ଗୁଟେ କାମ୍ ଦେଇଥିତା କି ନାଇଁ ଆଜ୍ଞା ମାନେ? ଖାଲି ବୁଲୁଛେ, ତାର୍ ବୁଆର୍ ଦିନୁ ନି ବୁଲବା ଯେ ବୁଲୁଛେ, ଗର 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 ଗୁରୁ ଗୁରୁ ବୁଲୁଛେ। ତ ଟିକେ ଲାଜ୍ ଲାଗ୍ବା କଥା ରେ ପାଣ୍ଡିଆନ। ନବୀନ ପଟ୍ଟନାୟକ ପିଏ ହଉଛୁ ଆରୁ ଝାଡ଼ା ଗଲେ ଗୋଡ଼ ଧରି କରି ଯାଉଛୁ। ପାଏନ୍ ଗିଲାସେ ଆନୁଛୁ, ହେଆଡ଼େ ଯା ଯାଉଛୁ। ଆର୍ ପଛେ କାଲି ଦାଦାଗିରି ଦେଖାମି ବୋଲବୁ, ପଛେ କାଲି ଆଇବୁ ଆର୍ ମୋର୍ ଝାଲ୍କେ ଟିକେ ପୁଛି ଦେବୁ। ଆଇବୁ, ମୁଇଁ ମୋର୍ ଝାଲ୍ ନି ନେଇଥିଲି ଯେ, ମୋର୍ଟା ବି ପୁଛି ଲାଗବୁ, ମୋର୍ ପଛେ ବି ରହିବୁ। ଆମର୍ ପଇସା ନ ରହୁଛୁ, ଆମର୍ ପଇସା ଦାଦାଗିରି ଦେଖୁଛୁ ତୁଇ। ଆର୍ ପୁରୀ ମନ୍ଦିର୍କେ, ଜଗନ୍ନାଥ ମନ୍ଦିର୍କେ ତୁଇ, ତାର୍ ମାନେ ଜଗନ୍ନାଥ ମନ୍ଦିର୍କେ ତୁଇ ବିକି ଦେଲୁ ନା ଜଣା ପଡୁଛେ। ବିକି ନି ଦେଲେ ବି ଯଦି ଇଲେକ୍ସନ୍ ତୁଇ ଜିତି ଗଲୁ ବେଲେ ଗଲା, ଆମ ଓଡ଼ିଶା ବେକାର ହେଇଗଲା। ମନ୍ଦିର୍କେ ବିକି ଦେବୁ ଆର୍ କିଛି କାମ୍ ନି ତୋର୍। ବିକି ଦେବୁ ଆର୍ ଫେରାର୍ ପଲେଇ ଯିବୁ ତୁଇ। ତ ତୋର୍ ଘର୍କେ ଯାଇକରି ପିଟମୁ, କାଁ? ତୋର୍ ଘର୍କେ ଯାଇକରି କାଟିଦେମୁ ରେ ଭାଇ, ଆମେ ଏନ୍ତା ଲୋକ୍। କାଣା ତୁଇ ଭାବୁଛୁ, ଓଡ଼ିଶା ପିଲାକେ କାଣା ଡରେଇ ଦେମି ଭାବୁଛୁ ହୋ? ରେ ପାଣ୍ଡିଆନ, ଆରେ ଗୁଟେ ତୁଇ ଜାନିଥିବୁ ଯେ ଓଡ଼ିଶାନ ଆମେ ବିକାଶ କରବାର୍ ଲାଗି ଚାହେମୁ, ତ ନରେନ୍ଦ୍ର ମୋଦି ଏଖା ବିଜେପି ଏଖା ସରକାର ଗଠନ କରବେ ଓଡ଼ିଶାନ। ଆର୍ ତମେ ଦେଖୁଥିବ ନିହାତି, ତମେ ନି ଭାବୁଛ ଓଡ଼ିଶାନ ଆମେ ଗଠନ କରୁ, ତମେ ଗଠନ କରବା ଅଛେ ତାର୍ ଭାଇ। ଦେଖୁତା ଜିତୁଛୁ କି ହାରୁଛୁ ତୁଇ ଯେ। ଜିତଲେ ମୋର୍ ଝାଲ୍ ଟିକେ ପୁଛି ଲାଗବୁ ଆରୁ। ତ ଦେଖମା ଗା ତୁଇ ଜିତୁଛୁ ହାରୁଛୁ ଯେ। ତୋର୍ ଦାଦାଗିରି ଛାଡ଼ି ଯିବା, ଆମର୍ ଓଡ଼ିଶାନ କାମ୍ ନାଇଁ ଦିଏ, ତୋର୍ ତାମିଲନାଡୁ ଦାଦାଗିରି ଦେଖାବୁ। ଆମର୍ ଓଡ଼ିଶା ପିଲାମାନେ ଦାଦନ ଖଟି ଯାଅ ତାମିଲନାଡୁ, ତମର୍ ଠାନ୍କେ, ଶଲେ ତମକେ ପିଟି ପିଟି ଖେଦଉଛନ୍ ଆମ ଓଡ଼ିଶା ପିଲାମାନକେ। ଆମେ ଯଦି ତମକେ ପିଟି ପିଟି ଖେଦମୁ, ତମକେ କେନ୍ତା ଲାଗ୍ବା ରେ ବାବୁ? କେନ୍ତା ଲାଗ୍ବା? ତତେ ବି ମାଡ଼ ହେବା ଦରକାର। ତତେ ବି ମାଡ଼ ହେବା ରେ ଭାଇ। ତ ଏନ୍ତା ଚୋର୍ମାନେ ଥିସନ୍, ଏନ୍ତା ଚଠାମାନେ ଥିସନ୍, ଇ ପାଣ୍ଡିଆନ ଏନ୍ତା ଲୋକ୍। ତ ଆଜ୍ଞାମାନେ, ଯଦି ଭିଡ଼ିଓଟା ଯଦି ପସନ୍ଦ ଲାଗ୍ବା ବୋଇଲେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ କମେଣ୍ଟ କରନ୍। ତ ଭିଡ଼ିଓ କେନ୍ତା ଲାଗଲା ଯେ? ଜୁହାର।